ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍, ଆଜ୍ ମୌସମ୍ ପୁରା ଖରାପ୍ କରିଛେ। କେତେଖଣେ ଖରା କରୁଛେ, କେତେଖଣେ ବାଦଲିଆ ପାଗ୍ କରୁଛେ, କିଛି ତାର୍ ପତା ନିନ। ଆଉ ଚାଲ, ଏଖେନ୍ କାଣା ଟିକେ ବନାମା, ମୁଢ଼ି ବନାମି କହିକରି କହୁଛେଁ, ମୁଢ଼ି ଭଜା। ତ ଚାଲ, କେନ୍ତା ବନାମି ଯେ ତୁମକେ ଦେଖାବି। ମୁଢ଼ି ଭଜା ଖାଏମା, ବହୁତ୍ ଦିନ ନିହା ଖାଏ ମୁଢ଼ି ଭଜା, ତ ମନ୍ ଲାଗୁଛେ, ତ ମୁଇଁ ବନାବି। ଚାଲ, କେନ୍ତା ବନାସି ଯେ ମୁଇଁ ତୁମକେ ମାନକେ ଦେଖାବି। ଇଥି ମୁଇଁ ତେଲ୍ ଟିକେ ଦେଇଦେଲି, ଆଉ ଇଟା ଫୁଟନ୍ ଟିକେ ଦେଇଦେଲି, ଆଉ ପିଆଜ୍ ଏଇଟା ଦେଇଦେବି। ଟିକେ ଫୁଟନ୍ଟା ଫୁଟୁ ଆଉ ପିଆଜଟା ଦେବି। ପିଆଜ୍ ଦେଇ ଦଉଛେଁ ଇଟା। ଆଉ ଟିକେ ଭଜାବା ବେଲେ, ଆଉ ଇଟା ଦେଖୁନ୍, ପିଆଜଟା ଭଜାଲା ବେଲେ ଇଟା ମୁଇଁ ଇଥି ହଲ୍ଦି ଟିକେ ଦେଇଦେବି। ଆର୍ ଟିକେ ନିହା ଭଜା ତ ବେଲେ ହେଥିଲାଗି ହଲ୍ଦି ନି ଦେବାର୍, ନେଲେ ହଲ୍ଦି ଟିକେ ଦେଇଦେବ ନା, ବହୁତ୍ ମାନେ ତାର୍ କଲର୍ଟା ଆଏସି। ଆଉ ଏଥି ମୁଇଁ କଞ୍ଚା ମିର୍ଚା ନି ଦେଇନ, କଞ୍ଚା ମିର୍ଚା ମୋର୍ ପାଖେ ନି ଥାଇ ତ ମୁଇଁ କଞ୍ଚା ମିର୍ଚା ନି ଦେଇ। ଆଉ ଦେଖୁନ୍, ଇଟା ମୁଇଁ ମୁଢ଼ି ଭାଜି ପକାଲି, ଆଉ ଇଟା ଯେତ୍କି ମୋର୍ ଖାଇବାର୍ କଥା ମୁଇଁ ହେତ୍କି ଆନ୍ବି, ଆଉ ବାକିଟା ଥିବା। ହେନ୍ତା ହିଁ ତ ମତେ ଖାଇବାର୍ ଲାଗି ଇଚ୍ଛା ନି ଲାଗ୍ବାର୍, ବାକି କାଏଁ କରବ, ଟିକେ ମନ୍ ଲାଗ୍ସି ବେଲେ ବନେଇ ବୁନା ପକାସି, ଖାଇ ପକାସି। ଆଉ ଇଟା ଯେତ୍କି ଖାଉଛେଁ ହେତ୍କି ଆନ୍ବି, ବାକି ଏତ୍କି ଖାଇ ନି ପାରେ, ଇଟା ଏତ୍କିଟା ଥାଉ, ବାକିଟା